ଖାଅ, ମୋବାଇଲ ରଖ। ଶାଗ ଝିଅ ଖାଇବ ହେଲା, କୋଉ ଶାଗଟା କେନ୍ ନାଗୁଛି ଟିକେ କହିବ। କି ଖଟା ଆଣିଲୁ କି? ଜାଣିଛୁ ମୁଁ ହେନ୍ତି ଖାଉଥିଲି ବୋଲି, ତୋର ଛୋଟିଆ ବେଳ କଥା ମନେ ଅଛି? ସବୁବେଳେ କଳି ନାଗୁଛେ ଏମାନେ ଦୁଇ ଭଉଣୀ, ସବୁବେଳେ କଳି ନାଗୁଛେ। ହଁ, କହୁଛି ଚଣ୍ଡୀ ନାଇଁ ତ। ଚଣ୍ଡୀ? ହେଁ, ମାଡ଼ ହେନି, ଖାଇଲା ବେଳେ କିଏ ମାଡ଼ ହେଇଗଲ? ଖାଲି ବାୟାଣୀରା। ଝିଅ, ଶାଗ ଖା ତ, ଦେଖିଆ କେନ୍ ନାଗୁଛି କହିବ ଏଇ ଝିଅଟା। ଦେଖିଆ କୋଉ ଶାଗଟା କେନ୍ ନାଗୁଛି କହିବୁ ତ ମା। ଆଜି ଫାଷ୍ଟ ଖାଉଛି। ହଁ, ଫାଷ୍ଟ ଆଜି ଖାଉଛ? ହୁଁ। ତମର ଶାଗ ହିଆଡ଼େ ନାହିଁ? ଭଲ ଲାଗୁଛି। ଭଲ ଲାଗୁଛି? କୋଉଟା ଭଲ ଲାଗୁଛି? ଏଇଟାକୁ ଏଇଟା। ନା, ଯୋଉଟା ହେଲେ ଗୋଟେ କହିବୁ। ହଁ, ଏଟା ଗୋଟେ ଶାଗ କରାହେଇଛି, ଏଟା ଗୋଟେ ଶାଗ କରାହେଇଛି। ଏଟା ବାଦାମକୁ ରସୁଣ ଦିଆହେଇଛି, ଏଟା ଖାଲି ପିଆଜକୁ ଲଙ୍କା ଫୁଟଣ ଦିଆହେଇଛି। କୋଉଟା ଭଲ ଲାଗୁଛି? ଏଇଟା ଭଲ ଲାଗୁଛି। ଏଇଟା? ହୁଁ। ଏଇଟା ବି। ହଁ, ଝିଅକୁ ଦୁଇଟା ଯାକ ଭଲ ଲାଗୁଛି ଯେ, ଦୁଇଟା ଯାକ ଭଲ ଲାଗୁଛି, ହେଲେ ବେଶୀ ଏଇଟା ଭଲ ଲାଗୁଛି କହୁଛି। ଆଉ ବାଦାମକୁ ରସୁଣ ଦିଆହେଇଛି ନାଇଁ? ଆଉ ଏଇଟା ତ ଝିଅର ବାର୍ଥଡେ ଖଟା ଏବେ ଯାକେ ଅଛି। କ୍ଷୀରି ସରିଯାଇଛି, ତରକାରୀ ସରିଯାଇଛି। ଖାଇଦେଲୁ ଆଉ ସରିବନି ନାଇଁ କି? ମୋ ଝିଅଟା ତ ଖାଉଛି ଆଉ କୁରକୁଟି ମୁଣ୍ଡି ହେଇନା ଆଉ। ସବୁବେଳେ ଖାଲି ମାଡ଼, ଖାଲି ମାଡ଼। ଗୋଟେ ଘରେ ଦେଇଦେବା, ଗୋଟେ ଘରେ ଦେଲେ ଜୋର ମାଡ଼ ହେଇତ, ମାଡ଼ ହବ। ମାଡ଼ ହବନି। ଭଲ। ହଁ। ଗୋଟେ ଘରେ ଦେଇଦେଲେ କହୁଛି ଭଲ କିନି ମାଡ଼ ହେଇତୁ କହୁଛି। ସବୁ ଜାଣିଛି ନା ଆଉ। ଦେଖ ଲୋ ମାଉସୀ। ଉକୁଣି ମୁଣ୍ଡିଟା ଲୋ, ଉକୁଣି ମୁଣ୍ଡିଟା। ମୁଇଁରେ ମାନି। ଝିଅତି ଖାଇନା ପଳେଇଲା।